ଆଜ୍ଞା ମାନେ ଜୁହାର। ଆମର୍ ଚ୍ୟାନେଲ ଜୀବନ ଧାରାକେ ସ୍ୱାଗତ କରୁଛୁଁ। ମୁଇଁ ତୁଷାର। ମୁଇଁ ଶ୍ରେୟସ। ଗଲା 3 ତାରିଖନୁ ଆମକୁ କରୋନା ହେଇଥିଲା। ଆପଣମାନେ ଆମର୍ ସେ ବ୍ଲଗ୍କେ ଦେଖିଥିବେ, ବଲକି ଆପଣମାନେ ଜାନି ପାରୁଥିବେ, ଆମେ 6 ତାରିଖକେ ଦେଖେଇଥିଲୁ। ସବକୁ ଭଲ୍ ଲାଗଲା, ଖାଲି ମା'କେ ଟିକେ ଦୁର୍ବଳ ଲେଖେନ୍ ଲାଗିକରି ବାନ୍ତି ହଉଛେ, ଭଲ୍ ନାଇଁ ଲାଗବାର୍। ଆପଣମାନଙ୍କୁ ଆମେ 6 ତାରିଖ ଦେଖେଇଥିଲୁ, ଆଉ ମଝିତି ଅବସ୍ଥା ଖରାପ ହେଲା ବୋଲିକିରି ଆପଣମାନଙ୍କୁ ଆମେ ଦେଖେଇ ନାଇଁ ପାରି, ହେଥିର୍ଲାଗି କ୍ଷମା ଚାହୁଁଛୁଁ। 6 ତାରିଖନୁ ଆଜ୍ ହେଇଗଲା 11 ତାରିଖ। ଆଜକେ ଆମର୍ ସମଗ୍ରର ଦେହ ଭଲ୍ ଅଛେ। ଆଉ କରୋନା ହେଲା ଉତରୁ ଯେନ୍ଟା ଆମେ ଅନୁଭବ କଲୁ ପରିବାର ଥି ଯେ ମାନେ ଦୁର୍ବଳ ଲାଗୁଛେ ଆଉ ଝାଡ଼ା ବି ହଉଛେ, ବାରମ୍ବାର ଝାଡ଼ା ବି ହଉଛେ। ଡାକ୍ତରଙ୍କୁ ପଚରାଲୁ, ଡାକ୍ତର ବୋଇଲେ କି ନାଇଁ, ଯେହେତୁ ଏଜିଥ୍ରୋମାଇସିନ୍ ଖାଇଛନ୍, ଏଟା ଝାଡ଼ା ହେବା, ଡରବେ ନାଇଁ, ଖାନା ପିନା କରବେ। ଆମେ ମାନେ ନାଇଁ ଡରି, ଆଉ ଯେନ୍ତା ହେଲେ ବି ଆମେ କରୋନା ସାମ୍ନା ସୁମ୍ନି ହେଇଛୁଁ। ଇତାର ଅର୍ଥ ନୁହେଁ ଯେ କରୋନା ବେମାରଟା ହେଇନେ ଦୁନିଆନୁ ପଲେଇଗଲା। ଇହାଚିନି ବି ଆପଣମାନେ ଦେଖୁଥିବେ, ବହୁତ ଲୋକ୍ କରୋନା ବେମାର ଥି ଆକ୍ରାନ୍ତ ହେଇକିରି ଅଛନ୍। ଆଉ ସବୁଠାନୁ ଅସୁବିଧା କଥା ହଉଛେ, ସେମାନେ ଡରି ଯାଉଛନ୍। ଆମେ ନାଇଁ ଡରି, ଦେଖୁନ୍, ଗୁଟେ ପ୍ରକାର ଭଲ୍ ଅବସ୍ଥାକେ ଆଇଲୁନ। ଆର୍ ଆପଣ ପରିବାର ଯଦି କେହି କରୋନାରେ ଆକ୍ରାନ୍ତ ଅଛନ୍, ଡରବାର କିଛି ନାଇଁନ। ଆଉ ଯେନ୍ଟା ଡାକ୍ତରମାନେ କହୁଛନ୍, ଯେନ୍ ନୀତି ନିୟମ କହୁଛନ୍, ସଫା ସୁତୁରା କଥା କହୁଛନ୍, ଆପଣ ସେ ହିସାବେ ତାକେ ମାନିକିରି ଚାଲବାକେ ପଡ଼ବା। ଯେନ୍ ମାନେ କରୋନା ହେଇଛେ, ସେମାନେ ଟିକେ ଦୁଖିତ ହେସନ୍, ଆମେ ବି ଦୁଖିତ ହେଇଥିଲୁ ନା, ହେନ୍ତା ଦୁଖିତ ହେବା ନାଇଁନ, ଯେ ଲୋକମାନେ ପାଖକେ ନାଇଁ ଆସନ୍। କାରଣ ଏଟା ତ ଗୁଟେ ବାୟୁବାହିତ ରୋଗ ଆଏ, ଆଉ କେତେବେଳେ ପବନ ବି ପଲେଇ ଯିବା, ସେଥିର୍ଲାଗି ବୋଲି ସମସ୍ତେ ଡରସନ୍। କିନ୍ତୁ ଆମକୁ କରୋନା ହେଲା, ଆମେ ଜାନଲୁ, ଆଉ ଯାହାକେ ବି ହେବା ଆମର୍ କର୍ତ୍ତବ୍ୟ ଆଏ, ଆମେ ତାକୁ ସହଯୋଗ କର୍ମା। ଠିକ୍ ଅଛି, ଛିଆଁ ଟୁଆଁ ନାଇଁ ହଉ, କେନ୍ସି ଜିନିଷ୍ ତାକୁ ଆନିଦେମା, କେନ୍ସି ଗୁଟେ ଖାନା ପିନା ବ୍ୟବସ୍ଥା ହେଲା, କେନ୍ସି ସୁବିଧା ଅସୁବିଧା ବ୍ୟବସ୍ଥା ହେଲା, ଆମକୁ କରବାକେ ପଡ଼ବା। ଆଉ କରୋନା ବେମାର ଇହାଚିନି ବି ନୁହେଁ ଯାଏ। ଆଉ ଗୁଟେ କଥାଟେ ଆପଣମାନଙ୍କୁ ଆମେ କହବାକେ ଚାହୁଁଛୁଁ ଯେ ସବୁ ଗାଁ ମାନଙ୍କୁ ସର୍ଦ୍ଦି, ଖାସି, ଜର୍ ହଉଛି, ଆଉ କରୋନା ଟେଷ୍ଟ କଲେ ପଜିଟିଭ୍ ବାହାରି ପଡ଼ବା, ଲୁକେ କାଣା କହେବେ ବୋଲିକିରି ଲୋକମାନେ ଲୁକଉଛନ୍, ଡାକ୍ତରଖାନାକେ ନାଇଁ ଯିବେ। ଏଟା ବଡ଼ ବିପଦର ସଂକେତ ଆଏ। ଆମକୁ ହେଲା, ଆମେ ଦେଖାଲୁ, ଉଷ କଷା ଖାଇଲୁ, ଛାଡ଼ଲା ଏତେ, ଛାଡ଼ି ବସଲାନ, ପୁରା ଛାଡ଼ି ଗଲାନ। ବୋଇଲେ ଆପଣମାନେ ଦେଖେଇଦେଲେ କାଣା ଅସୁବିଧାଟେ ଅଛି? ଧର ନୁକ ହେଇଗଲେ, ଯଦି ନାଇଁ ହେବେ ବୋଇଲେ ଜୀବନ ସାଙ୍ଗେ ଖେଲବାର କଥା ହେଇଗଲା ଏଟା। ହେଥିର୍ଲାଗି ଆପଣମାନଙ୍କୁ ଅନୁରୋଧ ରହୁଛେ, ଯେନ୍‌କି ଥଣ୍ଡା, ଖାସି, ଜର୍ କି କରୋନା ଏନ୍ତା ଲାଗୁଛେ, ଆପଣ ସାଙ୍ଗେ ସାଙ୍ଗେ ଡାକ୍ତରଖାନାକେ ଯାଇକିରି ଦେଖଉନ୍, ଆରାମସେ ଘରେ ରହୁନ୍, କିଛି ଅସୁବିଧା ନାଇଁ। ଆଉ ଯଦି ସେଟା ନାଇଁ କର୍ମା, ବେଲେ ଆମକୁ ସମସ୍ୟା ସମ୍ମୁଖୀନ ହେବାକେ ପଡ଼ବା। ଆଜ୍ଞା ମାନେ, ମୁଇଁ ହାତ ଯୋଡ଼ି କରି ଆପଣଙ୍କୁ ଅନୁରୋଧ କରୁଛେଁ, ଛୋଟେ ଛୁଆ ଜର୍ ଆନୁ କି ସର୍ଦ୍ଦି ହଉ, ଛାତି ଚିଉ, ମୁଣ୍ଡ ଦୁଖ ହଉ, ଆପଣ ମାନେ ଟେଷ୍ଟ କରି ଆସୁନ୍। ହେନ୍ତା କଲେ ଆପଣ ବି ସୁରକ୍ଷିତ ରହିବେ ଆଉ ଆପଣଙ୍କର ପରିବାର ବି। ସେ ଗଲା ଥରର ଭିଡ଼ିଓର ଆପଣଙ୍କୁ ସ୍ଲୋଗାନଟା ମୁଇଁ ସୁରକ୍ଷିତ ଦଉଛେଁ। ମନକେ ଯଦି କର୍ମା ଆଁଟ, କରୋନା ପଲାବା ବାଟେ ବାଟ। ମନକେ ଯଦି କର୍ମା ଆଁଟ, କରୋନା ପଲାବା ବାଟେ ବାଟ। ମନକେ ଯଦି କର୍ମା ଆଁଟ, କରୋନା ପଲାବା ବାଟେ ବାଟ। ହଁ ଆଜ୍ଞା ମାନେ, ଆମେ ମନକେ ଆଁଟ କରୁଁ ଆଉ ସଂଗ୍ରାମ ଚାଲିଛେ, ନୁହେଁ ସରେ, ଯୁଦ୍ଧ କରବାକେ ପଡ଼ବା। ବାବୁ, ମତେ ଟିକେ ଚାହା ଟିକେ ପିଇବାକେ ମନ୍ ଲାଗୁଛେ ବୋ, ତୋର୍ ମା କେ କହିଲେ ବନେଇ ପାରବେ ଭାଇ? କିଏ ଅଛି? ବେଲେ କେନ୍ତା କର୍ମା ସେ? ମୁଇଁ ବନେଇ ଦଉଛେଁ। ତୁଇ ବନେଇ ଦେବୁ? ହୁଁ। ଆଜି ଶ୍ରେୟସ ନିଜେ ଚାହା ବନେଇକିରି ମତେ ଦେବା। ଦେଖମା ଯାଅ। ଆଜ୍ଞା ମାନେ, ମା କେ ଭଲ୍ ନାଇଁ ଲାଗବା ଯେ ମୁଇଁ ବାପା ଲାଗି ଇହାଦେ ଚାହା ବନଉଛେଁ, ଆସୁନ୍ ଦେଖଉନ୍। ପହଲା ଡକା ଆନୁଛେଁ। ହାତେ ଗୁରସ୍ ନୁନ୍। ତାପରେ ପାଏନ୍। ପାଏନ୍ ଦେଖିକରି ନେବେ। ଆଉ ଚିନି ରଖିଛେ ପାଖେ। ଏଟା ଭଲସେ ଘାଟୁଛେଁ। ଏଟା କରିକେ ନା ଉଲି ବସବା, ତାପରେ ଲୋ କରି କରିଦେବେ, ତାପରେ ବନ୍ଦ କରିଦେବେ, ଉଲିଲେ ହେଲା। ଆରେ ବାଢ଼ମି। ଚାହା ବି ରେଡି ହେଲାନ। ଚାହା ପା। ବସ୍ ଇନ ବସ୍। ବାବୁ ଚାହା ଧରିକିରି ପଲେଇ ଆସ୍ଲା। ଆଉ ଚାହା କେନ୍ତା ହେଇଛେ, ମୁଇଁ ଟିକେ ପିଉଛେଁ। ଛୁଆ ଲୋକ୍ ବନେଇଛେ ଗୁଟେ ସଉକେ, ତାର୍ ମା ନାଇଁ ପାରଲେ ବୋଲିକିରି। ହଁ, ଆଉ ଟିକେ ଗୁରସ୍ ଲାଗିତା, ବାକି ସବୁ ଠିକ୍ ଅଛି। ଗୁରସ୍ ଟିକେ ପାଇଞ୍ଚା କରିଦେଲୁ, ଟିକେ ଜହ ପାନି ଟିକେ ଦେଇଦେଲୁ। ଆଜ୍ଞାମାନେ, ଆପଣମାନେ ଆଜିର ଭ୍ଲଗ୍ ଆମର ଦେଖିଲେ ଯେ ଗଲା ଥରୁ ଆମେ ଟିକେ ଭଲ୍ ଅଛୁଁ। ଆପଣମାନଙ୍କୁ ଅନୁରୋଧ ରହୁଛେ, ଆପଣମାନେ ବି ସାବଧାନ ହେଇକି ରହୁନ୍। ଆଉ ଯେତେବେଲେ ଥଣ୍ଡା, କାଶି, ଜର୍ ଯାହା ବି ହଉଛେ, ଆପଣ ଆଉ ନାଇଁ ଡରିକିରି ସେ ଯାଇକି ଟେଷ୍ଟ କରୁନ୍। ଆଉ ଔଷ କଷା ଖାଇକିରି ଭଲ୍ ହଉନ୍। ଡରବାର୍ ନାଇଁନ, କରୋନା ଇହାଚିନି ବି ଲାଗିଛେ, ଆମକୁ ତାର୍ ସାଙ୍ଗେ ଲଢ଼ବାର୍ ଅଛେ। ଆଉ ନୀତି ନିୟମରେ ରହିକିରି ଇ ବେମାରୀନୁ ଜିତବାର୍ ଅଛି। ଶେଷକେ ଆଜ୍ଞା, ଆଜିର ଭ୍ଲଗ୍ କେନ୍ ରଖୁଛୁଁ, ସମକୁ ମାନଙ୍କୁ ଫେର୍ ଥରେ ଜୁହାର।